ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। ମୁଇଁ ଜ୍ୟୋତି ଓ ଆପଣମାନେ ଦେଖୁଛନ୍ ଜ୍ୟୋତି ଏସ୍ଆର୍ଜେ ଭ୍ଲଗ୍। ଆଜି ହଉଛେ ମାଣବସା ଗୁରୁବାର। ମୁଇଁ ତ ମାଣ ନାଇଁ ବସେଇ, ସୋଜ୍ ଲକ୍ଷ୍ମୀ ପୂଜା ଯେନ୍ତା କରସନ୍ ହେନ୍ତେ ହିଁ କରୁଛେଁ। ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଆସୁଛେ, ମୋର୍ ପୁଅ ଉଠିକିନା ଏଇଟା ୟୁଟ୍ୟୁବ୍ ଦେଖିଲାନ ସକାଲୁ। କାଣା ତାର୍ ୟୁଟ୍ୟୁବ୍ରେ ଯେନ୍ ସର୍ଟସ୍ ଭିଡ଼ିଓ ତାକେ ବେଶୀ ପସନ୍ଦ ଲାଗୁଛେ ଇହାଦେ, ସେଟା ହିଁ ବେଶୀ ଦେଖୁଛେ ସେ। ତ ଇହାଦେ ମୁଇଁ ଭୋଗ ବନଉଛେଁ, ଯେନ୍ଟା ଦ୍ୱିପହରର୍ ଭୋଗ ଯେନ୍ଟା ଭଗବାନକୁ ଚଢ଼ାମି। ବେଲେ ଚାଲୁନ୍ ଦେଖଉଛେଁ ମୁଇଁ ଆଜିର ପୂଜାଟା କେନ୍ତା କାଣା କଲି ଆଉ ଆଜିର ଦିନଟା ମୋର୍ କେନ୍ତା ଯାଉଛେ। ପୁରା ଜୁଡ଼ିକିନା ରହୁନ୍। ଇଟା ହଉଛେ ବୁଧବାର ଦିନ ରାତି। ଇଟା ଖାଇସାରଲା ଉତାରୁ ମୁଇଁ ଝୁଟି ପକେଇ ଦଉଛେଁ। ଯେନ୍ନୁ ଇଟା ମହାପ୍ରଭୁଙ୍କେ ବସାମି, ସେ ଜାଗାରେ ପହେଲା ଝୁଟି କରୁଛେଁ, ତାର୍ ପରେ ବାହାରୁ କାଟି କାଟିକିନା ଭିତରକେ ଆନମି। ଇ କଥା ତ ମୁଇଁ ନାଇଁ ଜାନିଥାଇ। ଯେତ୍କି ବେଲେ ମୁଇଁ 9, 10 କ୍ଲାସ୍ ପଢୁଥିଲି, ସେତ୍କି ବେଲେ ମୋର୍ ଆଈ ଯେତେବେଲେ ଝୁଟି ପକଉଥିଲେ, ତ ମୋର୍ ଆଈକୁ ମୁଇଁ ଜିଦ୍ କରୁଥିଲି କି ମୁଇଁ ହିଁ ପକାମି ବୋଲି। ବେଲେ ମୋର୍ ଆଈ କୁହନ୍ କି ପହେଲା ମହାପ୍ରଭୁଙ୍କର୍ ଲାଗି ଆସନ୍ ଡସାବୁ ଯା, ତାର୍ ମାନେ ଝୁଟି କାଟବୁ ଯା, ତାର୍ ପରେ ବାହାରୁ ଡାକିକିନା ଭିତରକେ ନେବୁ। ତ ମୁଇଁ ହେ କଥା ମୁଡ଼େ ରହିଯାଏସି, ଯେବେ ବି ଝୁଟି ପକାସି ମୋର୍ ଆଈର୍ କଥା ହେଟା ସୋର୍ ପଡ଼୍ସି କି ଏନ୍ତା ଏନ୍ତା କହିଥିଲେ ବୋଲି। ତ ହେନ୍ତେ ହିଁ ମୁଇଁ ସବୁବେଲେ ଭିତରେ ଇନୁ ଗୁଟେ ପକାସି, ତାର୍ ପରେ ବାହାରୁ ପକେଇକିନା ଭିତରକେ ଆନସି। ଏଟା ଭିତରର୍ ଝୁଟି କମ୍ପ୍ଲିଟ୍ କରିଦେଲି। ଦେଖୁନ୍, ଏନ୍ତା ହିଁ ପକାସି ମୁଇଁ, ମାନେ ଝୁଟିଟା ମୋର୍ ହାତୁ ଟିକେ ହେତ୍କି ଭଲ୍ ନାଇଁ କଟ୍ସି ବୋଲି ମୁଇଁ ଭାବସି, କେନ୍ତା ହେଇଛେ ଯେ କମେଣ୍ଟ କରବେ। ଆଉ ଏଟା ବାହାରଟା, ଏଟା ତୁଳସୀ ଚଉରାରେ ପକେଇଥିଲି, ଆଉ ଏଟା ପୁରା ଦୁଆର ବନ୍ଧରେ, ଯେନୁ କି ମହାପ୍ରଭୁଙ୍କୁ ପୂଜା ଦେଇକିନା ଭିତରକେ ନେସନ୍, ସେ ଜାଗାରେ ଝୁଟି ଆଏ। ଏକ ତ ଥଣ୍ଡା ବି ବହୁତ ଜୋର୍ ସେ କରୁଥାଏ, ଆଉ ରାତି ଡର୍ ବି ଲାଗୁଥାଏ ବାହାରେ ବସିକିନା ଝୁଟି କରବାର୍ ଲାଗି। ତ ମୁଇଁ ଆଜ୍ଞାକୁ ବସେଇଥିଲି ମୋର୍ ପାଖେ କି ତୁମେ ଏନ ପାଖେ ରୁହ, ମୁଇଁ ଝୁଟି କାଟୁଛେଁ, କାଟି ସାରିଲେ ଭିତରକେ ଯିମା ବୋଲି। ତ ଦେଖୁନ୍, ସକାଲ ପାଏଲା, ମୁଇଁ ପୂଜା ଷ୍ଟାର୍ଟ କରିଦେଇଥିଲି ନ, ଅନ୍ଧାର ଥିଲା ବେଲେ ଭିଡ଼ିଓ ନାଇଁ କରି, ଆଉ ହେନ୍ତା ବି ଜଣେ ହେଲ୍ପ ନାଇଁ କଲେ ପୁରା ଭିଡ଼ିଓଟା କରି ନାଇଁ ହୁଏ। ବେଲେ ମୁଇଁ ପୂଜା ଉଜା ସବୁ ସାରିଦେଲି, ତେହେରୁ ଇଟା ଟିକେ ଭିଡ଼ିଓ କରିଦେଇଛେଁ। ଆଉ ମୁଇଁ ଠିକ୍ ପୂଜା କଲା ବେଲକେ ଅଂଶ ବି ଉଠି ପଡ଼ଲା। ଏତେ ଜଲ୍ଦି ତ ନା ଉଠେ, ବାକି ଲାଇଟ୍ ଟିକେ ମୁହେଁ ପଡ଼ଲେ ତାର୍ ଝୁମରାଟା ଫାଟି ଯାଏସି, ବେଲେ ଉଠି ପଡ଼ଲା, ସେଥିର୍ ଲାଗି ମୁଇଁ ଆଉ ଭିଡ଼ିଓ ସୁଟ୍ ନାଇଁ କରି। ତ ଦେଖୁନ୍, ଏନ୍ତା ପୂଜା କରିଥିଲି, ଇଟା ମା'ଙ୍କୁ ଏନ୍ତା ସଜେଇଛେଁ ମୁଇଁ ଫୁଲ୍ରେ, ଚାରିଆଡ଼େ ଫୁଲ୍ ଦେଇ ଦେଇଛେଁ। ଆଉ ବାଲଭୋଗରେ ଦେଇଥିଲି ନଡ଼ିଆ, କଦଲୀ ଆଉ ସେଓ କରି ବାଲଭୋଗ ଲଗେଇ ଦେଇଥିଲି ମୁଇଁ। ଇହାଦେ ଖାନା ରେଡ଼ି କରମି। ମୁଁ ଶାଢ଼ୀ ବହୁତ କମ୍ ହିଁ ପିନ୍ଧସି, ଆପଣମାନେ ତ ଦେଖୁଥିବେ ମୋର୍ ଭ୍ଲଗ୍ ମାନକେ। ବାକି ଆଗରୁ ବି ପିନ୍ଧି ଆସୁଛେଁ, ବିହା ଆଗରୁ ବି, ବେଲେ କମ୍ଫର୍ଟେବଲି କାମ୍ କରି ପାରୁଛେଁ। ବାକି ଶାଢ଼ୀଟା ବୋଲେ ବେଶୀ ହିଁ ଭଲ୍ ଦିଶୁଛେ ବୋଲି ଆଜ୍ଞା ତାରିଫ୍ କରୁଥିଲେ। ଯେନ୍ତା କି ଜଣେ ତାରିଫ୍ କରିଦେଲେ ଟିକେ କନଫିଡେଣ୍ଟଟା ବଢ଼ି ଯାଏସି। ଆଉ ଏତ୍କି ଗୁଡ୍ ଫିଲ୍ ହେସି କି ଜଲ୍ଦି ଜଲ୍ଦି ସବୁ କାମ୍ ବି କରି ପକାସନ୍ ଝିଅମାନେ। ତ ଯେନ୍ମାନେ ବି ମୋର୍ ଭିଉଅର୍ସ ମାନେ ଦେଖୁଛନ୍, ନିଜର ୱାଇଫ୍, ବହେନ୍, ମା ସମସ୍ତଙ୍କର ତାରିଫ୍ ଟିକେ ଟିକେ କରି ଦଉଥିବେ, ଯେନ୍ଥି ଦ୍ୱାରା କି ଆପଣମାନଙ୍କର ବି କାମ୍ ଜଲ୍ଦି ହେଇପାରବା, ଖାଇବାର୍କେ ଜଲ୍ଦି ଜଲ୍ଦି ମିଲବା, ଆଉ ସବୁ କାମ୍ ଜଲ୍ଦି ଜଲ୍ଦି ହେବା। ଆଉ ମୁଇଁ ବି ହେନ୍ତି ସବୁ କାମ୍ ସାରି ସାରିଲିନ। ଆଉ ଦେଖୁନ୍, ଇଟା ଇ ଲକ୍ଷ୍ମୀ ପୂଜାରେ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଇ ଶାଢ଼ୀ ପିନ୍ଧିଛେଁ। ସମସ୍ତେ ମୋର୍ ସାଙ୍ଗମାନେ ପିନ୍ଧୁଥିଲେ, ତ ମତେ ବି ଇଚ୍ଛା ହେଲା କି ମୁଇଁ ବି ଇ ଶାଢ଼ୀଟା ପିନ୍ଧେ ବୋଲି। ତ ଇଟା ମା ଆନି ଦେଇଥିଲେ ଶାଢ଼ୀଟା ମତେ। ରେଡ଼ି ୱେଡ଼ି ହେଇଯାଇଛେଁ, ଅଲତା ବି ଲଗେଇଛେଁ ମୁଇଁ, ଦେଖୁନ୍। ହେନ୍ତି କାମ୍ ଚାଲିଛେ, ଚାଲୁନ୍ ଦେଖଉଛେଁ ଆଗକେ। ପହେଲା ତ ଏଟା କ୍ଷୀରି ବନଉଛେଁ ମୁଇଁ, ଇଥିର୍ ଲାଗି ଚାଉଲ୍କେ ଭାଜି ଦଉଛେଁ ପହେଲା ତେଲ୍ ସାଙ୍ଗେ। ତେହେରୁ ଗୁରସ୍କେ ଆଗରୁ ସିଝେଇ ଦେଇଥିସି, ସେଥିରେ କାଜୁ, କିସମିସ୍, ଇଲାଇଚି ପକେଇକିନା ସାତ ଆଠଟା ସିଟି ମାରଲା ଉତାରୁ ଚାଉଲ୍କେ ମିଶେଇ ଦେସି, ଆଉ ହେଇଯାଏସି କ୍ଷୀରିଟା। ତେହେରୁ ଇଟା ଜତ୍ନି ଘାଣ୍ଟି ଦଉଛେଁ ମୁଇଁ, ସୁଜି ପିଠା କରମି, ମାନେ କାକରା କହେସନ୍ ଯାହାକେ। ହେଥିର୍ ଲାଗି ମୁଇଁ ପୁର ରେଡ଼ି କରିଦେଇଛେଁ ନଡ଼ିଆ କୁରାର। ତେହେରୁ ପୁଡ଼ି ଟିକେ ଛାନ୍ମି, ଇଟା ବି ଅଟା ଚଟକିକିନା ରଖିଦେଇଛେଁ। ସବୁ ରେଡ଼ି କରିକିନା ରଖିଦେଲେ କାଣା କି ଜଲ୍ଦି ଜଲ୍ଦି ହେସି, ଏକାଥରକେ କିଚେନ୍କେ ପସ୍ଲା ବେଲେ ସିଧା ସାରିକିନା ହିଁ ବାହାରିମା। ତେଲ୍ ତ ଗରମ୍ ହେଇଗଲାନ, ଇହାଦେ ମୁଇଁ ଇଟା ମାନକେ ସବୁ ଛାନିଦେମି ଭଲ୍ କରି। ଇଟା ମାନେ ସଇଲେ ଫେର୍ ଘରର୍ ଆଉ ବି ରନ୍ଧା ବଢ଼ା ବାକି ଅଛେ, ଯେନ୍ତା କି ଆଜି ସମସ୍ତେ ଅରୁଆ ଖାଏସୁଁ। ତ ଇଟା ମୁଇଁ ଡାଲି ପହେଲା ବସେଇଦେଲିନ। ଇଆଡ଼େ ପିଠା ବି ମୋର୍ ହେଇଗଲାନ ରେଡ଼ି, ଟିକେ ଟିକେ ସିଝି ଆସ୍ଲାନ ଦେଖୁନ୍। ପୁରା କମ୍ପ୍ଲିଟ୍ ହେଇଯାଇଛେ, କେତେ ସୁନ୍ଦର୍ ସୁନ୍ଦର୍ ଦିଶୁଛେ ଦେଖୁନ୍। ଏଟା ଭୋଗ୍ ଲଗାମି ପହେଲା ମା'ଙ୍କୁ। ଏତ୍କି ବେଲ୍ ତକ୍ ତ ମୁଇଁ ସବୁ ରାନ୍ଧି ଦେଇ ସାରିଥିଲିନ, ଖାଲି ତରକାରୀ ବାକି ବଚି ଯାଇଥିଲା। ଏଟା ତରକାରୀ ଲାଗି ମସଲା ରେଡ଼ି କରୁଛେଁ, ଖାଲି ଅଦା ଦେଇଛେଁ ଏଥିରେ, ପିଆଜ ଲସୁନ୍ ତ ଆଜି ନାଇଁ ହୁଏ କାହାରିର୍ ଘରେ ବି, ସମସ୍ତେ ଜାନିଛନ୍। ତ ପୁରା 12:30 ବଜେ ତକ୍ ମୁଇଁ ସବୁ ଖାନା ପିନା ରେଡ଼ି କରି ସାରି ଦେଇଥିଲି, ପୁରା କମ୍ପ୍ଲିଟ୍ ହେଇଯାଇଛେ। ଦେଖୁନ୍, ଜାଣା ଜାଣା ବନେଇଛେଁ ଇଟା। ଇହାଦୁ ମହାପ୍ରଭୁଙ୍କୁ ଭୋଗ୍ ଲଗେଇଦେମି। ତ ଦେଖୁନ୍, ମହାପ୍ରଭୁଙ୍କୁ ବି ଭୋଗ୍ ଲଗେଇଦେଲି ଇହାଦେ। ଆଉ ମୁଇଁ ତ ସକାଲୁ କିଛି ନୁହେଁ ଖାଏ, ମାନେ ଟିକେ ଭୋଗ୍ ଲଗେଇ ସାରସି, ତାରପରେ ଖାଏମି ବୋଲି ଭାବଲି। ଖାଲି ପ୍ରସାଦ ଟିକେ ଖାଇଥିଲି, ନଡ଼ିଆ। ଆଉ ସେମାନେ, ସେ ବି ତ ନୁହେଁ ଆସନ୍ ଡ୍ୟୁଟିରୁ, ଆସଲେ ଏକା ସାଙ୍ଗେ ଖାଏମୁ ବୋଲି ଭାବୁଛେଁ। ବାକି ଭୋକ୍ ଜୋରଦାର କଲାନ। ଅଂଶ ବି ଉଠି ପଡ଼ଲା, ଶୋଇଥିଲା, ତାକେ ଇହାଦେ ଖୋଇଦେମି। ତାରପରେ ଦେଖୁଁ, କଣ୍ଟ୍ରୋଲ କରିପାରମି ହେଲେ ଅଟକିମି, ନାହେଲେ ଖାଇଦେମି। ଉଠି ପଡ଼ଲା ଅଂଶ। ବାନାନା ଆପଲ୍ ତାର ଫେଭରେଟ୍ ହେ। ହେଥିଲାଗି ମହାପ୍ରଭୁଙ୍କୁ ଭୋଗ ଲଗେଇଥିଲି, ସେଟା ଦେଖଲା ଆଉ ବାନା ଆପଲ୍ କରୁଛେ ସେତେବେଲୁ। ନା ବେଟା, କାଣା ଖାଉଛୁ ବାପା? କାଣା ଖାଉଛୁ କହିଦେ ତ। ଏଇଟା କାଣା ଏ? ଏଇଟା କାଣା ଏ? ଏଇଟା କାଣା ଏ? ଆଁ? ବାନାନା କହୁଛେ, କିନ୍ତୁ ଆପଲ୍ ଖାଉଛେ। ତ ଫାଇନାଲି ଗୁରୁବାର ପୂଜାଟା ସରଲା ଆମର୍। ଦିପହରର ଖାନା ବାନା ଖାଇକିନା ଟିକେ ରେଷ୍ଟ କରିଥିଲି, ଆଉ ବ୍ଲଗିଂ ବି ମୁଇଁ କରିଛେ ବୋଲି ଭୁଲି ଯାଇଥିଲି। ତ ଖାଇବାଟା ତ ନାଇଁ ଦେଖେଇ ଆଉ। ଇହାଦେ ଅଂଶକେ ମାଲିସ କରିକିନା ତାକେ ବି ସେରେଲାକ୍ ଖୁଆଇ ଦେଇଛେଁ, ସେଥିର୍ଲାଗି ଟିକେ ଉତ୍ପାତ ହଉଛେ ସେ। ବେଲେ ଆଜିର୍ ବ୍ଲଗ୍ଟା ଏତ୍କିରେ ହିଁ ମୁଇଁ ଶେଷ କରୁଛେଁ। ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଯେନ୍ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସପୋର୍ଟ କରୁନ୍ ଟିକେ। ଠିକ୍ ଅଛେ, ଆଜିର୍ ବ୍ଲଗ୍ଟା ମୁଇଁ ଏତ୍କିରେ ହିଁ ଶେଷ କରୁଛେଁ। ଫେର୍ ଭେଟ୍ମା ମୋର୍ ଆଉ ଗୁଟେ ନୂଆ ବ୍ଲଗ୍ରେ। ରହିଲି, ଜୁହାର, ଜୟ ମା ସମଲେଇ, ବାଏ ବାଏ।